ନମସ୍କାର, ନିତା ସିଲେଇ ଚ୍ୟାନେଲ୍କେ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଆଜି ଆମେ 36ର ଡବଲ୍ କଟୋରୀ ବ୍ଲାଉଜ୍ର କଟିଂ କରବାଟା ଶିଖ୍ମା। ତ ବ୍ଲାଉଜ୍ର ଲେନ୍ଥ ଯେତ୍କି ଅଛେ, ସେନେ ଆମେ 1 ଇଞ୍ଚ ପ୍ଲସ୍ କରିକି ସିଧା ସିଧା ଗାର୍ ଟାଣିଦେମା। ଆଉ ଇ ସାଇଡ଼୍ରୁ 1.7 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ 3.5 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ ଟୋଟାଲ୍ ହେଇଗଲା ଆମର 5.5 ଇଞ୍ଚ। ତ ଆପଣମାନେ ଖାନ୍ ପାଖରେ ଯେତ୍କି ରଖବା ଲାଗି ଚାହୁଁଥିବେ, ତ ସେତ୍କି ବି ଆପଣମାନେ ମାର୍କିଂ କରିପାରବେ। ଇଟା ହଉଛେ ୱିଥାଉଟ୍ ହ୍ୟାଣ୍ଡର ମାର୍କିଂ ହଉଛେ, ତ ମୁଇଁ ହେଥିର୍ ଲାଗି ଡାଉନ୍ କରି କରି 4.5 ଇଞ୍ଚରେ ଗୁଟେ ମାର୍କ ଦେଲି। ଯେନ୍ଟା ଡାଉନ୍ ମାର୍କ କଲି, ସେଟା ହଉଛେ ଆମର ଆର୍ମହୋଲ୍ର ମେଜରମେଣ୍ଟ, ଆଉ ଯେନ୍ଟା ସିଧା ଗାର୍ ଟାଣଲି, ସେଟା ହଉଛେ ଆମର ଚେଷ୍ଟର ମେଜରମେଣ୍ଟ। ଖାନ୍ ପାଖରେ ଯେତ୍କି ଥିବା, ତଲେ ବି ଆମେ ହେତ୍କିରେ ଗୁଟେ ମାର୍କ ଦେଇଦେମା, ସିଧା ସିଧା ଗାର୍ କାଢ଼ିଦେମା। ଆର୍ମହୋଲ୍ ସାଇଡ଼୍ରୁ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ଗୋଲ୍ କରିଦେମା। ଚେଷ୍ଟ ହଉଛେ 36 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ କଲା ପରେ 9 ଇଞ୍ଚ ହେବା। 9 ଇଞ୍ଚରେ ଗୁଟେ ମାର୍କ ଦେମା ଆଉ 2 ଇଞ୍ଚ ଆମର ଏକ୍ସଟ୍ରା ନେଇଯିମା। ଆଗରୁ ବି ଆମେ 36 ସାଇଜ୍ର ବ୍ଲାଉଜ୍ ମାନେ ବହୁତ ଗୁଡ଼େ କରିସାରିଛୁ, ଯେନ୍ ମାନେ ନେଇ ଦେଖବା, ଡେସ୍କ୍ରିପସନ୍ରେ ଲିଙ୍କ୍ ଦିଆଯିବା, ଯାଇକିନା ଦେଖିନ। ଅଣ୍ଟା ପାଖରେ ଆମର 32 ଇଞ୍ଚ ଅଛେ, ତ ତାକେ ଆମେ ଚାର୍ ଭାଗରୁ ଭାଗେ ନେଇଗଲି ଆଉ ତଲ୍ ସାଇଡ଼୍ରୁ 3 ଇଞ୍ଚ ଆମର ଏକ୍ସଟ୍ରା ନେଇଗଲି। କାଁ ଯେନା ଆମର 1 ଇଞ୍ଚ ଡାଁଟ୍ରେ ଯିବା ଆଉ 2 ଇଞ୍ଚ ଆମର ଲୁଜ୍ ଟାଇଟ୍ କରବା ଲାଗି ଯିବା। ତ ଏତ୍କି ମାର୍କିଂ କରି ସାରଲା ପରେ ଦେଖୁନ୍, ନେକ୍ର ମାର୍କିଂ କର୍ମା। ନେକ୍ରେ ଆମର୍ ପିଠି ପାଖରେ ଅଛେ 4 ଇଞ୍ଚ, ତ 4 ଇଞ୍ଚ ଇଟା ବହୁତ ଡିପ୍ ନେକ୍ ଅଛେ, ତ ଇ ସାଇଡ଼୍ରୁ ଆମେ 3.2 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ତାକେ ଗୋଲ୍ର ସେପ୍ ଦେଇଦେଲି। ଏତ୍କି ମାର୍କିଂ ସରଲା ପରେ ଆମେ ତାକେ କାଟିଦେମା। ଡାଁଟ୍ର ମାର୍କିଂ କେନ୍ତା କିନା କରବେ? ସୋଲ୍ଡର ଜାଗାରୁ ପୁରା ତାର ମିଡିଲ୍ ପଏଣ୍ଟ କାଢ଼ିଦେବେ ଆଉ ସିଧା ସିଧା ଯେନ୍ ଜାଗାରେ ହେବା, ସେ ଜାଗାରେ ଆମର୍ ବ୍ୟାକ୍ ପାର୍ଟରେ ଆମେ ଡାଁଟ୍ ଦେମା। ସବୁ ସାଇଜ୍ ଲାଗି ବ୍ୟାକ୍ ପାର୍ଟରେ ଆମକେ ଡାଁଟ୍ ଦେବା ଲାଗି ପଡ଼୍ସି। ଯେନ୍ ମାନେ ବ୍ୟାକ୍ ହୁକ୍ କରବା ଲାଗି ଚାହୁଁଥିବେ, ତ ପିଠି ପଟ୍ରେ ଆରୁ ହାଫ୍ ଇଞ୍ଚ ଏକ୍ସଟ୍ରା କପଡ଼ା ନେଇକିନା ହିଁ ଫୋଲ୍ଡିଂ କରବେ। ଇଟା ମୋର୍ ଫ୍ରଣ୍ଟ ହୁକ୍ ଥିଲା, ତ ସେଥିଲାଗି ମୁଇଁ ହାଫ୍ ଇଞ୍ଚ ଏକ୍ସଟ୍ରା ନେଇନି। ତାପରେ ବାକି ବଚିଥିବା କପଡ଼ା ଉପରେ ଯେନ୍ତା ଅଛେ ସେନ୍ତିକିନା ଫାର୍ଷ୍ଟ ମାର୍କିଂ କରିଦେବେ। ମୁଇଁ ଖାଲି ବତେଇ ଚାଲିଥିମି ଆଉ ଆପଣମାନେ ଖାଲି ଦେଖି ଚାଲିଥିଲେ ତ ନେଇ ହୁଏ। ଆପଣମାନକେ ଘରେ ନିଜେ ପ୍ରାକ୍ଟିସ୍ କରବା ଲାଗି ପଡ଼ବା। ପୁରୁଣା ପେପର୍ରେ, ଖାତାରେ ହଉ କି ଶାଢ଼ୀରେ ହଉ, ଯେନେ ବି ଆପଣମାନେ ଯେତେ ପ୍ରାକ୍ଟିସ୍ କରବେ, ହେତ୍କି ଆପଣଙ୍କର ବହୁତ କ୍ଲିଅରଲି ବ୍ଲାଉଜ୍ ଆପଣମାନେ ଶିଖିପାରବେ, ପୁରା ଫିଟିଂ ବ୍ଲାଉଜ୍। ତ ତଲ୍ ସାଇଡ଼୍ରୁ କାଣା କର୍ମା? 1 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ ସିଧା ସିଧା ତାକେ ବଢ଼େଇଦେମା। ଆଉ ଯେନ୍ ନେକ୍ ସାଇଡ଼୍ରେ, ସୋଲ୍ଡର ସାଇଡ଼୍ରେ, ଆର୍ମହୋଲ୍ ସାଇଡ଼୍ରେ ଯେନ୍ତା ଅଛେ, ସେନ୍ତା କିନା ଫାର୍ଷ୍ଟ ମାର୍କ କରିଦେମି। ଆଉ ଯେନ୍ ଜାଗାରେ ମତେ ବୁଝି ନାଇଁ ପାରଲେ, ମୋର୍ ଇ ଭିଡ଼ିଓରେ କମେଣ୍ଟ କରି କରି ଜନାଲେ, ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ତ ଏନ୍ତିକିନା ଆପଣମାନେ ବଢ଼େଇ ଦେବେ। ବଢ଼େଇ ସାରଲା ପରେ ଆମର୍ ବ୍ୟାକ୍ ପାର୍ଟକେ ଆମେ ସାଇଡ଼୍ କରିଦେମା। ତାପରେ ଆମର୍ ଇ ସାଇଡ଼୍ରୁ ଆମର୍ ଲୁଜ୍ ଟାଇଟ୍ କରବା ଲାଗି ଯେନ୍ 2 ଇଞ୍ଚ ଆମେ ଏକ୍ସଟ୍ରା ନେଇଥିଲା, ସେଟାକେ ବି ଆମେ ମାର୍କିଂ କରିଦେମା। ମାର୍କିଂ କରି ସାରଲା ପରେ ଆମର୍ ଚେଷ୍ଟର ମେଜରମେଣ୍ଟ ଟିକେ ଦେଖିଦେମା, ଠିକ୍ ଆସିଛି କି ନି। ତାପରେ ଆମର୍ ଫ୍ରଣ୍ଟର ନେକ୍ ଯିମା। ନେକ୍ ଅଛେ 6 ଇଞ୍ଚ, ତ 6 ଇଞ୍ଚରେ ଗୁଟେ ମାର୍କ କରିଦେମା ଆଉ ତାକେ ଇ ସାଇଡ଼୍ରୁ 2 ଇଞ୍ଚରେ ଗୁଟେ ମାର୍କ ଦେଇକିନା ତାକେ ବକ୍ସ ଭଳିଆ କରିଦେମା। ବକ୍ସ କରି ସାରଲା ପରେ ନେକ୍ର ସେପ୍ ଯେନ୍ତା କରବା ଲାଗି ଚାହୁଁଥିବେ, ହେନ୍ତିକିନା ଆପଣମାନେ ସେପ୍ କରିଦେବେ। କରି ସାରଲା ପରେ କାଣା କରବେ? ଆର୍ମହୋଲ୍ ସାଇଡ଼୍ରୁ ଆମକେ ଯେନ୍ତା ଥିଲା ସେନ୍ତିକିନା ଫାର୍ଷ୍ଟ ମାର୍କିଂ କରିଦେମା। ଆଉ ଭିତର୍ ପଟ୍ରେ ଆମକେ ଟିକେ ହାଫ୍ ଇଞ୍ଚ ଭିତରକେ ନେବା ଲାଗି ପଡ଼ବା। ଇ ଜାଗାରେ ଭିତରକେ ହାଫ୍ ଇଞ୍ଚ ନେଲା ପରେ ସେଇ ଜାଗାରୁ ଆମର୍ ସୋଲ୍ଡର ପଏଣ୍ଟକେ ଆମେ ତାକେ ମିଶେଇ ଦେମା। ମିଶେଇ ଦେଲା ପରେ ଆମର୍ ଆର୍ମହୋଲ୍ର ସେପ୍ ଦେଇଦେମା। ଇ ସାଇଡ଼୍ରେ ଆପଣମାନେ ହାଫ୍ ଇଞ୍ଚ ଡାଉନ୍ କରବେ। ବ୍ୟାକ୍ ପାର୍ଟରେ ଯେନ୍ତା ଥିଲା, ସେନୁ ଆମର୍ ଫ୍ରଣ୍ଟ ପାର୍ଟରେ ହାଫ୍ ଇଞ୍ଚ ଆର୍ମହୋଲ୍ରେ ଡାଉନ୍ ହେବା। ତ ଡାଉନ୍ କରିକିନା ଗୋଲ୍ କରିଦେବେ। ଭି ପଟି କାଢ଼ବା ଲାଗି ହେଲେ ଇ ସାଇଡ଼୍ରୁ 4 ଇଞ୍ଚ ଆଉ ଗୁଟେ ସାଇଡ଼୍ରୁ 3 ଇଞ୍ଚରେ ଗୁଟେ ମାର୍କିଂ କରିଦେବେ। ଯେନେ 3 ଇଞ୍ଚ ଦେଲା, ସେନୁ ପୁରା ସିଧା ସିଧା ଗାର୍ ଟାଣିଦେମା ଆଉ 1 ଇଞ୍ଚ ଯେନେ ଉପରକେ ନେଇଥିଲା, ସେଟାକେ ମିଶେଇ ଦେଲା ପରେ ଆମର୍ ଭି ପଟି ବାହାରି ଯିବା। ଯେନେ ଆମେ ଡାଉନ୍ କଲା ଆର୍ମହୋଲ୍, ସେ ଜାଗାରୁ 3 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ଇ ସାଇଡ଼୍ରୁ ଆମେ 4 ଇଞ୍ଚରେ ଗୁଟେ ମାର୍କ ଦେମା। 2 ଇଞ୍ଚର ମାର୍କିଂକେ ଛାଡ଼ିକିନା ହିଁ ମାର୍କିଂ କରବେ। ମାର୍କିଂ ହେଇ ସାରଲା ପରେ ଆମର୍ କଟୋରୀ, ଏସ୍ ପଟି ଆଉ ଭି ପଟି ତିନିଟା ଯାକ ବାହାରିଲା। କଟୋରୀକେ ଆମେ ଏକ୍ସଟ୍ରା କାଟିକିନା ବଡ଼ କର୍ମା। ତ ଯେନ୍ ମାନଙ୍କର କପଡ଼ା ବି ଟିକେ କମ୍ ଥିବା, ତ ସେମାନେ କେନ୍ତା କିନା କାଟବେ, ମୁଇଁ ଇ ଭିଡ଼ିଓରେ ବତେଇଛେଁ। ତ ଫାର୍ଷ୍ଟ କାଣା କରବେ? ତିନ୍ ସାଇଡ଼୍ରୁ ଫାର୍ଷ୍ଟ କଟିଦେବେ, ମିଡିଲ୍ର କଟୋରୀକେ ଛାଡ଼ିକିନା ହିଁ। ତାପରେ ଆମ କଟୋରୀକେ ବଡ଼ କର୍ମା। ତ ଆମେ କାଣା କର୍ମା, ଇ ଯେନ୍ କଟୋରୀ ଯେନ୍ତା ଅଛେ ଦେଖୁନ୍, ଏନ୍ତି ପେପର ଗୁଟେ ରଖିଦେବେ ଆଉ ପେନ୍‌ରେ ମାର୍କିଂ କରିଦେବେ। ଇ ସାଇଡ଼୍‌ରେ ଯେନ୍ତା ଅଛେ ଆମେ ହେନ୍ତିକିନା ମାର୍କିଂ କରିଦେମା। ମାର୍କିଂ ସରଲା ପରେ ଆମର୍ ପେପର କଟିଂକେ ଫାଷ୍ଟ କରିଦେମା। ପେପରରେ ଟିକେ ଇନେ ଲାଇଟିଂରେ ଟିକେ ଜଣା ନାଇଁ ପଡ଼ବାର୍ ମୋର୍ ମାର୍କିଂ, ତଥାପି ଆପଣମାନେ ଯେତେବେଳେ ଘରେ ମାର୍କିଂ କରବେ, ଯେନ୍ତା ଥିବା ସେନ୍ତିକିନା ଫାଷ୍ଟ ଏନ୍ତି ପେପରରେ ମାର୍କିଂ କରିଦେବେ। ମୁଇଁ ଦେଖିଥିଲି କପଡ଼ାରେ। ତାରପରେ ଏଟାକେ ଆମର୍ ମିଡ଼ିଲ୍ ପଏଣ୍ଟକେ ଏନ୍ତିକିନା ରଖମା। ଦେଖୁନ୍, ଚେକ୍ ବି କରିଦେମା ଟିକେ। ତାପରେ ଆମର୍ ଯେନ୍ ପେପର କାଟିଥିଲା, ତାକେ ଆମେ ଟୁ ଫୋଲ୍ଡ କରିଦେମା ଆଉ ମିଡ଼ିଲ୍‌ରୁ ପଏଣ୍ଟରୁ କାଟିଦେମା। ଦେଖୁନ୍, ଇ ଆମର୍ ଗାର୍‌ରୁ ଟିକେ ଜଷ୍ଟ କପଡ଼ା ଯଦି ବାହାରିଥିବା, ତ ସିଧା ସିଧା ମାର୍କିଂ କରି ତାକେ କାଟିଦେବେ। ତାପରେ ଟୁ ଫୋଲ୍ଡ କରିଦେବେ ଏନ୍ତି ମିଡ଼ିଲ୍ ପଏଣ୍ଟ କାଢ଼ିକିନା, ଆଉ ତାକେ ମିଡ଼ିଲ୍ ପଏଣ୍ଟରୁ କାଢ଼ିଦେବେ। କାଟି ସାରଲା ପରେ ଆମର୍ କଟୋରୀ 1 ଆଉ କଟୋରୀ 2 କିନା ବାହାରିଗଲା। ତାପରେ ଆମେ କାଁ କର୍ମା, କପଡ଼ାକେ ଏନ୍ତିକିନା ବିଛାମା ଆଉ କଟୋରୀ 1 ଯେନ୍ତା ଅଛେ ସେନ୍ତିକିନା ଫାଷ୍ଟ ମାର୍କିଂ କରିଦେବେ। ମାର୍କିଂ କରି ସାରଲା ପରେ ଇ ସାଇଡ଼୍‌ରୁ ଆମକେ 1.5 ଇଞ୍ଚ ଏକ୍ସଟ୍ରା ନେମା ଆଉ ତଲ୍ ସାଇଡ଼୍‌ରୁ 1.2 ଇଞ୍ଚ ଏକ୍ସଟ୍ରା ନେମା। ଆଉ ଇ ଯେନ୍ ହାଫ୍ ସର୍କଲ୍ ହେଇଛେ, ସେ ଜାଗାରୁ ଆମର୍ ହାଫ୍ ହାଫ୍ ଇଞ୍ଚ ଏକ୍ସଟ୍ରା ନେମା। ନି ଏନ୍ତିକିନା କଟୋରୀକେ ବଡ଼ କରାଯାଏସି। ଆଉ ଯେନ୍ ପଏଣ୍ଟ ମାନେ ହେଲା, ଆମେ ତାକେ ଏନ୍ତିକିନା ମିଶେଇ ଦେମା। ମୁଇଁ ଟିକେ ହେଇ ସାରଲା ପରେ, ଯେତେବେଲେ ମାର୍କିଂ ହେଇ ସାରଲା, ଆପଣମାନକେ ମୁଇଁ ଦେଖେଇଦେମି। ମାର୍କିଂ ସରଲା ପରେ ଆମେ ତାକେ କାଟିଦେମା। ଆର୍ ଯେନ୍ ମାନଙ୍କର ଯଦି ମିଡ଼ିଲ୍ ପଏଣ୍ଟରୁ, ଅପର ଚେଷ୍ଟରୁ ଆମର୍ 3 ଇଞ୍ଚ ଯଦି ଏକ୍ସଟ୍ରା ଥିବା, ମିନିମମ୍ ତ 2 ଇଞ୍ଚ ଏକ୍ସଟ୍ରା ଥିସି, ତ ଯେନ୍ ମାନଙ୍କର 3 ଇଞ୍ଚ ଏକ୍ସଟ୍ରା ଥିବା, ତ ସେମାନେ କାଣା କରବେ, ଇ ଦୁଇ ସାଇଡ଼୍ ଆଡ଼ୁ ଆମେ ଯେନ୍ 1.5 1.5 ଇଞ୍ଚ ନେଲା, ସେ ବଦଳରେ ଆପଣମାନେ 2 2 ଇଞ୍ଚ ବି ଆପଣମାନେ ନେଇପାରବେ। ନେଲେ ଆପଣଙ୍କର ଚେଷ୍ଟ ପୁରା ପରଫେକ୍ଟ ଆସ୍ବା। ତ ଆମର୍ କଟୋରୀ 1 ଏନ୍ତିକିନା ବଡ଼ କଲୁଁ, ଦେଖୁନ୍। ଏବେ ଆମର୍ କଟୋରୀ 2କେ ବଡ଼ କର୍ମା। ବଡ଼ କରବାର୍ ଲାଗି ହେଲେ ଯେନ୍ତା ଅଛେ କପଡ଼ା ସେନ୍ତିକିନା ଫାଷ୍ଟ ତଲ୍ ସାଇଡ଼୍‌ରେ ଯେନ୍ଟା ସିଧା ଥିବା, ସେଟାକେ ଆପଣମାନେ ଏନ୍ତିକିନା କପଡ଼ାରେ ବିଛେଇ ଦେବେ। ଆଉ ଯେନ୍ତା ଅଛେ ସେନ୍ତିକିନା ଫାଷ୍ଟ ମାର୍କିଂ କରିଦେବେ। ଆଉ ଦୁଇ ସାଇଡ଼୍‌ରୁ ଯେନ୍ତା ଆମର୍ କଟୋରୀ 1ରେ ଆମେ ଯେନ୍ତା ବଢ଼ାଲୁଁ, ହେନ୍ତିକିନା ଉପର ସାଇଡ଼୍‌ରୁ 1.5 ଇଞ୍ଚ ଲେଖା ବଢ଼େଇ ଦେବେ। ଦେଖୁନ୍, ଏନ୍ତିକିନା ମାର୍କିଂ କରବେ ଆର୍ ବଢ଼େଇ ଦେବେ। ବଢ଼େଇ ସାରଲା ପରେ କାଟିଦେମା। କାଟି ସାରଲା ପରେ ଦେଖୁନ୍, ଆମର୍ କଟୋରୀ 2 ଆଉ କଟୋରୀ 1 ଏନ୍ତି ଦିସ୍ଲା। ଏବେ ମୁଇଁ ବଡ଼ିର ପାର୍ଟ ମାନେ ଦେଖେଇ ଦଉଛେଁ। ଏଟା ଏସ୍ ପଟି, ତାପରେ ଆମର୍ ଭି ପଟି। ଆମକେ ଯଦି ସାଧା ବ୍ଲାଉଜ୍ କରୁଥିବେ, ତ ସେ ଜାଗାରେ ଚାରଟା ପିସ୍ ଦରକାର। ତ ଇଟା ଯେନ୍ତା ଅଛେ ଭି ପଟି ବାହାରଲା, ତାକେ ସେମ୍ ହେନ୍ତିକିନା ଆର୍ ଗୁଟେ।